50 ପ୍ରକାରର ଉପରେ ତାର ମାନେ ଆମ୍ ମିଲସି। ତ ଭାଇ ଆମ୍ କେନ୍ତା ତୁଲୁଛନ୍। ତୁଲ, ତୁଲ, ତୁଲ। ଭାଇ ଚଢ଼ିଗଲା, ମାକଡ଼ ଭଲିଆ ଚଢ଼ି ଯାଇଛେ। ଜୟ ମା ସମଲେଇ। I Hope କି ଆପଣ ମାନେ ସବେ ଭଲସେ ଥିବେ। ମୁଇଁ ସିପୁନ ଆପଣ ମାନଙ୍କୁ ସ୍ୱାଗତ କରୁଛେଁ ମୋର୍ ପହଲା ବ୍ଲଗରେ। ଥମ୍ବନେଲ୍ ଦେଖିକରି ତ ଜାନି ଯାଇଥିବେ ନା କି ଇଟା କେନ୍ ଉପରେ ବ୍ଲଗିଂ ଯାଉଛେ। ଆକ୍ଚୁଆଲି ଗାଁରେ ରହିକରି ଯଦି ଭିଲେଜକେ, ଯଦି ତମେ ନିଜର ଗାଁକେ ଯଦି ଏକ୍ସପ୍ଲୋର ନାଇଁ କର, ନି ଦେଖାଲ ବେଲେ ଆଉ କାଣା ଭାଇ? ଚାଲ ଏନ୍ଜୟ କର ଆମ୍ ଖାଇ। ଆଉ ଚାଲ ଭାଇ, ଚାଲ ଯିମା। ଆଉ ଭାଇ ଦେଖମା କେନ୍ତା କାଣା ଆମର୍ ଗାଁ ଆଡ଼େ କେନ୍ତା ଆମ୍ ଗଛ୍ ଥିସି ଗୋ ଭାଇ। ଆଉ ଟାଉନରେ ତ ହେନ୍ତା ଆମ୍ ଗଛ୍ ପତର୍ ନାଇଁ ଥାଏ, ବାକି ଦେଖ ଆମେ ଆମ୍ ବୁରେକେ ଆଇଛୁଁ। ଆରୁ କହେସନ୍ ଇନ କି 50 ପ୍ରକାରର ଉପରେ ତାର୍ ମାନେ ଆମ୍ ମିଲସି। ତ ମାନେ ଦେଖୁଁ କେନ୍ତା କାଣା କେନ୍ତା ଅଛେ। ଆଉ ଇଟା ମୁଇଁ ଡୁଲି ଭିତରେ ଗୁଟେ ଚାଲି ଚାଲି ଯାଉଛେଁ, ଆଉ ମୋର୍ ସାଙ୍ଗ ମାନେ ଆଘେ ଯାଉଛନ୍ ଚାଲି ଚାଲି। ତ ଚାଲ ସିଧା ଆମ୍ ବୁରେକେ ଯାଇକରି ଦେଖ, ମାନେ ଭିଡିଓ ବନାମା କି ଆମ୍ ମାନେ ଆମ୍ ଭେରାଇଟି ଟାଇପର 50 ପ୍ରକାରର ଆମ୍ ତମକୁ ଦେଖାବି, ହେଲା ଭାଇ, ବ୍ଲଗରେ ଜୁଡ଼ି ରହ। ଭାଇ, ଆମ୍ ବୁରେକେ ଆଇ ସାରନୁ ନା, ମୋର୍ ପଛଆଡ଼େ ଦେଖୁଥିବେ, ଇଟା ସବୁ ଆମ୍ ଗଛ୍ ଏ। ମୋର୍ ସାଙ୍ଗ ମାନେ ବି ଚାଲି ଚାଲି ଯାଉଛନ୍। ଇଟା ଗୁଟେ ଆମ୍ ଗଛ୍ ଟେ, ଇନ ବି ବହୁତ ଆମ୍ ହେଇଛେ। ଇଟା ଯୋଉ ପହଲା ସେ ଆଘୁ ତୁଲମା, ଆମ୍ ତ ହେତେ ପାଚବାର୍ ନି, ଫିର୍ ବି ଦେଖମା, ଝାରମା ଆଗକେ ଯୋଉ। ଇଟା ମୋର୍ ପିଲା ଆମ୍ ଝାରୁଛେ। ପାଇଲୁ ନା କି ନାଇଁ ରେ? ପାଚିଛେ କି ଆମ୍ ନି ପାଚବାର୍ ତାଲି? ଓ ଭାଇଆ, କାଁ କାଣା କହେବ କାଁ ଟିକେ କହ। ଇଟା ଆମ୍ ଗଛ୍ କେ ଚଢୁଛନ୍ ଆମର୍ ଭାଇଆ ତୁଲେ ବୋଲି। ପିଲା ଟିକେ ମୁହଁ ଦେଖାବ, ଲାଜ ହଉଛୁ କେଁ? ଦେଖି ତ ଇଟା ଆମର୍ ପିଲା ଏ, ଆଖେ ବ୍ଲଗ ନାଇଁ ହେବା। ଓ ଭାଇ, ତୁଲ, ତୁଲ, ତୁଲ। ଇଟା କେନ୍ ଆମ୍ ଗଛ୍ ବୋ? କଲମି ଆମ୍ କେଁ? ହଉ, ତୁଲ, ତୁଲ, ତୁଲ। ଭାଇ, ଆମ୍ କେନ୍ତା ତୁଲୁଛନ୍ ଦେଖିପାରୁଥିବ, ନାକାମ ଏ। କାଣା ମୁଇଁ ବି ଟେକମି ଏ। ଦେଖ, ମୋର୍ କାନ୍ଧେ ଚଢି। ଧର, ତୁଇ ଧର, ଏଇଟା ମୋର୍ ଫୋନ୍ ଧର। ଏ ଭାଇ ରେ, ଏ ଭାଇ, ଦେଖ ଭାଇ, କେନ୍ତା ଚଢିଛେ ଦେଖ। ତୁଲ, ତୁଲ, ତୁଲ। ଭାଇ ଚଢିଗଲା, ମାକଡ଼ ଭଲିଆ ଚଢି ଯାଇଛେ। ହଁ, ତୁଲ, ତୁଲ, ତୁଲ ଦିଟା। କାଁ ହେଲା, କାଣା ଆଖି ବାଜିଲା କେଁ? ତୁଲ। ଇନ ଗୁଟେ ତୁଲମା, ଆଉ ସିଆଡ଼େ ଯେନ୍ ଅଛେ, ବାକି ସବୁ ଯିମା ତୁଲି। ଏଛେନ୍ ଭାଇମାନେ ଆମ୍ ଗଛ୍ ବୁଲମା। ମୋର୍ ପଛଆଡ଼େ ଯେନ୍ଟା ଦେଖିପାରୁଥିବ, ଏଇଟା ହେଲା କଲମି ଆମ୍, ଆଉ ଏଇଟା ଚିନି ଆମ୍, ଆଉ ଆଗକେ ବି ଆଉ ଗଛ୍ ମାନେ ଅଛେ ଭାଇ। 50ଟା ଗଛ୍ କେନ୍ତା କରି ଦେଖାମି ଭାବୁଛେଁ। ନାଁ ମାନେ ମୋର୍ ଆକ୍ଚୁଆଲି ସୋର୍ ନାଇଁ ନା, ତିନ୍ ଚାରିଟା ନାଁ ଅଛି ଯେନ୍ଟା ସୋର୍ ଅଛେ, ସେଟା ଦେଖେଇଦେବି। ଆଉ ଏଟାକେ କହେସନ୍, ଇଆଡ଼େ ଗୁଟେ ଗଛ୍ ଟେ ଅଛେ ଯେନ୍ଟା ଇ ଗଛ୍ଟା ହେଲା ମାକଡ଼ ମୁଡ଼ି ଗଛ୍। ମାକଡ଼ ମୁଡ଼ି ଗଛ୍ ଭାଇ, କେନ୍ତା ଭାଇ, କେନ୍ ପ୍ରକାରରେ ନାଁ ଦେଇଛନ୍, ସେଟା ବି ଗୁଟେ ଭାବବାରଟା ଅଡୁଆ ଏ। କାଣା ଆମ୍ ଟା ମାକଡ଼ ମୁଡ୍ ଭଲିଆ ଦେଖାଦେସି କି ଆଉ କେନ୍ତା ଯେ ଭାଇ, ମୁଇଁ ବି ଶୁନି ପାରୁ। ତୁଲମା ଗୁଟେ ଆର୍ ତମକୁ ଦେଖଉଛେଁ ଯେ ମାକଡ଼ ମୁଡ଼ି ଆମ୍ ବି କେନ୍ତା ଲାଗେ। ଆଉ ସିଆଡ଼େ ଆଉ ଗୁଟେ ବାଟର ଗଛ୍ ଅଛେ ଭାଇ, ମୋର୍ ସାଙ୍ଗ ଗୁଟେ ଜୁଗିଛେ ସେନ। କାଲକେ ବାହାର ପଲାବା ଭଲିଆ ଲାଗୁଛେ ତାମିଲନାଡୁ, ସେ ଭେଣିଆ ଆଜି ଖ ଖ ବୋଲଛେ। ଭାଇ, ମୋର୍ ସାଙ୍ଗ ପାସ୍କେ ଯାଇଥିଲି, ସେ ଭିଡିଓରେ ଆସବାର୍ ଲାଗି ହିଁ ମନା କରୁଛେ। ଆଉ ଭାଇ, ତାନୁ ଆମ୍ ଗୁଟେ ପାଚଲା ଆମ୍ ଟେ ଛଡେଇ କରି ଆନିଛେଁ, ଇଟା ପାଢେଲ୍ ଆମ୍। ଭାଇ, ବହୁତ ମିଠା, ହେଭି ଏ। ଯେ ଯେ ଖାଇ ଆସବ ଭାଇ, ଲୋକେସନ ଯଦି ବି କମେଣ୍ଟ ରେ ମାଗବ ବୋଇଲେ ପିନ୍ କରିଦେବି, ଲାଇଭ ଲୋକେସନ ଦେଇଦେବି, ହେଲା। ଆସ ଭାଇ, ଆମ୍ ଖାଇ ଆସ ଆମର୍ ଗାଁ କେ। ଆଉ ମୁଇଁ ତ ଇଟା ନାଁ ମାନେ ନାଇଁ ଜାନି, ମୋର୍ ସାଙ୍ଗ ମାନକୁ ଆନମି ବେଲେ ଏଛେନ୍ ସାଙ୍ଗେ, ସେମାନେ କହିତେ ଯିବେ ନାଁ ମାନେ। ଓକେ, ଠିକ୍ ଅଛେ, ଚାଲ ଆଗକେ ଦେଖ। ମୋର୍ ସାଙ୍ଗ ଯେନ୍ ଗଛ୍ କେ ଚଢିଥିଲା, କଲମି ଆମ୍ ଗଛ୍ କେ ଭାଇ, ତୁଲି ସାରଲାନ, ଇଟା ଦେଖି ପାରୁଥିବେ ଏତେ ସବୁ। ଏଡେ ଏଡେ ଆମ୍ ହେଇଛେ ଭାଇ, ଗୁଟେ ଆମ୍ କେ ତ ହାଫ କେଜି ଯାକ ହେଇଯିବା। ଆଉ ଇଆଡେ ଭାଇ ଫ୍ରି ଫାୟାର ଖେଲଛେ, ପାଗଲ ହେଲାନ ଭଲିଆ ଲାଗୁଛେ ଭାଇ, ମରବ ସବେ। ଓ ଭାଇ, ଦେଖ, ଇଟା ଖାଲି କଲମି ଆମ୍ ଏ, ବଡ ବଡ। ତମର ଆଡେ କାଣା କହେସନ୍ ଏନ୍ତା ଲମ୍ବା ଲମ୍ବା ଆମ୍ କେ କହବ, କମେଣ୍ଟ କରବ। ଏ ଭାଇ କେ ଦେଖ, ଏ ମଦୁଆ ଯେନ୍ତା ମଦ ପିଇଲେ ଚାଖନା କରସି, ତାକେ ଦେଖ, ନୁନ୍ ମିର୍ଚା ଏଟା ବାଟି କରି ଆନିଛେ ଭାଇ, ଆମ୍ ସାଙ୍ଗେ ଏନ୍ତା ଖାଉଛେ। ଆଉ ଭାଇ ଦେଖ, ନୁନ୍ ମିର୍ଚା ବାଟି କରି ଆନିଛେ ଏଇଟା ଖାଇବାର୍ ଲାଗି। ସିଆଡ଼େ ଆଉ ଗୁଟେ ଗାଁର ଲୋକ୍ ଇଟା ଭାଇ ମାନେ ସବୁ ଆସିକରି ଇଟା ଆମ୍ ଝାରୁଛନ୍। ଇଟା ମାନେ ଦେଖି ପାରୁଥିବେ ଭାଇ, ବହୁତ୍ ଟେ ଲୋକ୍ ଆସିଛନ୍ ଇନକେ ଖାଇ। ତମେ ମାନେ କେଭେ ଆସ୍ବ ଭାଇ, ଜଲଦି ଆସ। ଭାଇ, ଏଇଟା ମୁଇଁ ତ ଯାଇଥିଲି ଏକଲା, ବାକି ଗଛର ନାଁ ମାନେ ନାଇଁ ଜାନି, ତ ଏଇଟା ମୋର୍ ସାଙ୍ଗ ମାନକୁ ନେଇକରି ଯାଉଛେଁ। ତ ଚାଲ ଦେଖମା, ବ୍ୟାକ୍ କ୍ୟାମେରା କରି କରି ଦେଖେଇ ଦଉଛେଁ କି କେନ୍ଟା କେନ୍ କେନ୍ ଆମ୍ ଗଛ, ମୁଇଁ ତ ନାଇଁ ଜାନି କେନ୍ଟା କେନ୍ ଗଛ ଏ ଭାଇ। ଭାଇ, ଏଇଟା କାଁ ଗଛ ଏଇଟା? ବୁରୋ ଆମ୍। ପୁରା ଭାଇ ବୁରୋ, ବୁରୋ ବେଲେ ବୁରୋ, ପୁରା ଛୋଟିଆ ଛୋଟିଆ। ଏଟା ପାଚିଛେ? ପଡ଼ିଛେ ଖାଲି। ଭାଇ, ପବନର ଲାଗି ଦେଖ କେତେ ପଡ଼ି ଯାଇଛେ ଆମ୍ ମାନେ। ଭାଇ, ଫୁଲ୍ ବେକାର। ଭାଇ, ଏଟା ଦେଖ, ପୁରା ଛୋଟିଆ ଛୋଟିଆ ପଡ଼ି ଯାଇଛେ। ଦେଖ ରେ, ମୁଡ଼ା ବାଜିବା, ଢେକନ ପଖର ନାଇଁ ମାର। ଏଟା ଗୁଟେ କାଁ ଗଛ? କଲରିଂ ଆମ୍। ଉଫ, ମିକ୍ସ ଅଛେ ଏଇଟା, ମିକ୍ସ ଆମ୍ ଅଛେ। ମାନେ ମିଠା ବି କରସି ଆଉ ଟିକେ ଟିକେ ଆମିଲ ବି କରସି। ଏଟା ସବୁ ଆମ୍ ଗଛ ଭାଇ। ଦେଖମା ଆଗକେ, ଏଇଟା କାଁ ଗଛ? ଏଇଟା ଗୁଟେ କାଁ ଗଛ? ଏଇଟା ଗୁଟେ କାଁ ଗଛ, ଶିବାଂଶୁ? ମିଡିୟମ ସାଇଜର ଅଛେ ଆମ୍। ଇଟା କାଁ ଗଛ ପିଲା? ଆମ୍ ମାଲିକ କାଣା ସୁର ପାଇବା? ଇଟା ଫିର ଗୁଟେ କାଁ ଗଛ ଟେ? ଇଟା ଭାଇ 12 ମାସି ଆମ୍, ମାନେ ବର୍ଷେ କେ ଦୁଇଥର ଆସି ଭଳିଆ ଲାଗୁଛେ। ଥରେ ସରିଯିବା, ଫିର ଆଉ 6 ମାସ ପରେ ଫିର ସେ ଆଉ ଥରେ ଆସବା। ଆମ୍ ବି ମାନେ ହେତେ ନି ଆସେ, କମ୍ ଆଏସି ଆମ୍, ବୋଧେ ଝାରି ନେଇ ଯାଇଛନ୍ ଆମ୍ ଗଛ୍। ଆଉ ଇଟା ଗୁଟେ କାଁ ଗଛ୍ ରେ? ଇଟା ନଡ଼ିଆ ଆମ୍। ଭାଇ, ଇଟା ନଡ଼ିଆ ଆମ୍। ଆଉ ଇଟା ଆସିଛନ୍ ଆମ୍ ଖେଇ। ସିଆଡ଼େ ସେ ଗଛ୍ ପୁରା ଭିତରେ ଅଛେ ଭାଇ। ତାମିଲନାଡୁ ଯିମି ବୋଲି ଦୁଇ ତିନିଟା ଆମ୍ ଆନଛେ ଆର୍ ପାଚଲାଟା ଧରିଛେ, କାହାକେ ନି ଦେବାର୍ ଖାଇ ବୋଲି। ଇଟା ଆଉ ଗୁଟେ ଅଲଗା ଗାଁରୁ ଆସିଛନ୍। ଏ ଭଞ୍ଜା, ଇଟା କାଁ କାଁ ଗଛ୍ କେନ୍ କେନ୍ ଆଡ଼େ ଅଛେ, ଦେଖା ତ ଟିକେ। ଏଟା ମାକଡ଼ମୁଡ଼ିଆ। ମାକଡ଼ମୁଡ଼ିଆ ଆମ୍, ଇଟା? ନଡ଼ିଆ। ଆଉ ସେ ଆଘରଟା ଯେନ୍ ଅଛେ, ତାର ଆଘରଟା? ବାଟର ଗଛ୍। ବାଟର ଗଛ୍ ହେଟା। ଆଉ ଇଆଡ଼େ କାଁ କାଁ ଗଛ୍ ଅଛେ? ଇଟା କାଁ ଗଛ୍? ଇଟା ବାରମାସି। ଆଉ ହେଟା କାଣା ହେଟା? ହେଟା ନାଇଁ ଜାନି। ହେଟା ନାଇଁ। ଇଟା ଲାଲ କଲର ହେ। ତ ଇଆଡ଼େ ସବୁ ଇଟା ଆମ୍ବ ଗଛ୍ ମାନେ ଅଛେ। ତ ଭାଇ, ଆମ୍ ତୁଲି କରି ହିଁ ଗୁଟେ ଗୁଟେ କରି ଦେଖାମା ଏଛେନ୍। ଭାଇ, ଫାଇନାଲି ସବୁ ଗଛୁ ଆମ୍ ମାନେ ଆନି ସାରଲୁ ନା। ଆଉ ଆନିଛୁ ମାନେ 50 ତ ନାଇଁ ହେଇ ପାରଲା ଗଛ୍ ମାନେ, କାଁ ହେଲା କି ଇନକେ ଆସଲା ପରେ ଜଣା ପଡଲା କି ଗଛ୍ ମାନେ କାଟି ଦେଇଛନ୍। ଫିର ବି ମାନେ 20-25ଟା ଯାକ ହେନ୍ତା ଗଛ୍ ଏବେ ବି ଅଛେ, ଯେନ୍ଟା କି ଅଲଗା ଅଲଗା ପ୍ରକାରର। ଆଉ କେନ୍ତା କାଣା ଆମ୍, ଚାଲ ଦେଖମା। ଆଉ ଆନିଛୁ ହେନ୍ତା 20ଟା ଯାକ ସବୁ ଗଛୁ ଝାରି ଝୁରା କରି। ତ ଚାଲ, ବ୍ୟାକ୍ କ୍ୟାମେରା କରୁଛେଁ, ତ ବ୍ୟାକ୍ କ୍ୟାମେରାରେ ଦେଖ ଭାଇ, କେନ୍ତା କେନ୍ତା ଆମ୍, ମାନେ କେନ୍ ଆମ୍ କେନ୍ ସେପ୍‌ର ଅଛେ, ଆଉ କେନ୍ତା କଲର୍‌ର ଭାଇ, ଡିଫରେଣ୍ଟ ଡିଫରେଣ୍ଟ କଲର୍ ବି ଅଛେ। ଭାଇ, କହ କେନ୍ଟା କେନ୍ କେନ୍ ଆମ୍ ଯେ, ଲାଜି ଯାଉଛୁ କେଁ? ଦେଖା, ଦେଖା, ଦେଖା। କେନ୍ କେନ୍, ଇଟା କାଁ ଆମ୍? ଇଟା ବାରମାସି। ଦେଖ ଭାଇ, ଇଟା, ଇଟାର କଲର୍ ଲାଲ୍ ହେ, ଲାଲ୍ ଆସୁଛେ ଆଉ ଟିକେ ଲମ୍ବା ଟାଇପ୍‌ର ଅଛେ। ଇଟା ବି ବାରମାସି ଭଲିଆ ଲାଗୁଛେ। ଆଉ ଇଟା କାଁ ଆମ୍? ଇଟା କଲମି ଆମ୍, ଲାଷ୍ଟକେ ମାନେ ଲମ୍ବା ଅଛେ, ମାନେ ଟିକେ ଗୁଚକା ଲାଷ୍ଟ ଟାଇପ୍‌ରେ, ତାର ଏଣ୍ଡ ଟାଇପ୍‌ରେ, ଏଣ୍ଡ ସେପ୍‌ରେ ଟିକେ ମାନେ ଲମ୍ବା ବାହାରିବା। ଆରୁ ଇଟା ଲିଟି ବୁରୋ, ଯେନ୍ଟା କି ପୁରା ଛୋଟ ପିଚୋ ଭାଇ, ଦେଖ, ଲିଟି ବୁରୋ ଟାଇପ୍‌ର ହେ, ଇଟା ବୁରୋ ଆମ୍। ଆଉ ଇଟା କାଁ? ଇଟା ଚିନି ଆମ୍ ଭାଇ, ମାନେ ପାଚବାର ତ ନାଇଁ, ଫିର ବି ଗ୍ରୀନ କଲର୍ ସେପ୍‌ରେ ବଢ଼ିଆ ଦେଖାଯାଉଛେ। ଆଉ ଭାଇ, ଇଟା କାଁ ଆମ୍? ଭାଇ, ଇଟା ନଡ଼ିଆ ଆମ୍, ଆଉ ନଡ଼ିଆ ସେପ୍‌ର ଅଛେ, ଇଟା ପଡ଼ିକରି ଟିକେ ଡ୍ୟାମେଜ ହେଇଯାଇଛେ। ତ ଇଟା କାଁ ଆମ୍? ଇଟା କାଁ ଆମ୍? ଇଟା କାଁ ଆମ୍? ଇଟା ଟିକେ କଲମି ଟାଇପ୍‌ର ଲାଗ୍ସି ବୋଧେ, ଇ ଆମ୍‌ର ନାଁ ବି ଆମେ ନାଇଁ ଜାନିର୍ ଭାଇ। ଇଟା ବି ମାନେ ଲାଲ୍ ହେଇକରି ବଢ଼ିଆ ସେପ୍‌ର ଅଛେ। ଇଟା ବୋଧେ କାଣା ମାୟା ଆମ୍ କି କାଣା ଗୁଟେ ହେନ୍ତା ଆମ୍ କହେସନ୍ ଇ ଆମ୍‌କେ। ଦେଖି ତ ଭାଇ, ନୂଆ ନୂଆ ନାଁ ମାନେ ଶୁଣୁଥିବ ଭାଇ, ଦେଖି ତ ୟା। ଆଉ ସିଆଡ଼େ ଗୁଟେ ଚୋର୍ ଗୁଟେ ଲୁକି ଲୁକି କାଣା କହି କହି ପଲଉଛେ। ହଉ ଭାଇ, ଆଉ ଇଟାର ନାଁ ମାନେ ଏତେ ନି ଜାନି, ବାକି ଇଟା ଦେଖ ଅଲଗା ଅଲଗା ଭେରାଇଟିର ଆମ୍ ମାନେ ଦେଖ।